ଆଜି ବନାମା ଶିବରାତ୍ରି ସ୍ପେସିଆଲ ଆମର୍ ପଶ୍ଚିମ ଓଡ଼ିଶାର ଫେମସ୍ ରସବରାର ରେସିପି। ସବକୁ ମୋର୍ ଜୁହାର। ଆଶା କରୁଛେଁ ଆପଣମାନେ ସମସ୍ତେ ମା ସମଲେଇଙ୍କର କୃପାରୁ ଭଲରେ ଥିବେ। ଆମର୍ ପଶ୍ଚିମ ଓଡ଼ିଶାର ତ ପ୍ରାୟ ସମସ୍ତେ ରସବରାଟା ଖାଇଥିବେ, ବହୁତ ହି ଟେଷ୍ଟି ଲାଗ୍ସି। ଆଉ ବହୁତ ଜଣକେ ବନେଇ ଆଏସି ଆଉ ବହୁତ ଜଣକେ ବନେଇ ବି ନାଇଁ ଆସେ। ତ ଯେନ୍ମାନେ ବନେଇ ନାଇଁ ଜାନନ୍, ଇ ଭିଡ଼ିଓ ଦେଖଲା ପରେ ନା ଯିଏ ବି ହେଲେ ବନେଇ ଜାନବେ। ଆଉ ବହୁତ ହି ଇଜି ଏ, ବହୁତ ହି ଇଜି ପ୍ରୋସେସରେ ବି ବନାମା। ତ ରେସିପିଟା ଷ୍ଟାର୍ଟ କରବାର୍ ଆଗରୁ ଯଦି ଆପଣମାନେ ଚ୍ୟାନେଲକେ ସବସ୍କ୍ରାଇବ୍ ନାଇଁ କରବାର୍ ବେଲେ ପ୍ଲିଜ୍ ଗୁଟେ ସବସ୍କ୍ରାଇବ୍ କରିଦଉନ୍ ଆଉ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର ଗୁଟେ କରିଦେବେ। ତ ଏବେ ଆସୁନ୍, ଆମେ ବରା ବନାବାର୍ ପ୍ରୋସେସଟା ଷ୍ଟାର୍ଟ କର୍ମା। ତ ଇନ ଦେଖୁନ୍, ମୁଇଁ 1 କପ୍ ଝୁନଗା ଦାଏଲ୍ ନେଇଛେଁ। ଆଉ ଇ ଦାଲିଟା ନା ଘରୁ ମତେ ପଠା ହେଇଥିଲା। ଆଉ ଇ ଦାଲିକେ ନା ପୁରା ଗୁଟା ଗୁଟା ଥିସି, ତ ଏଟାକେ ଦଲି କରି ଏଟାକେ ଦାଏଲ୍ କରାହେଇଛେ, ତାର୍ ପ୍ରୋସେସଟା କରାହେଇଛେ। ଆଉ ଇନ ତ ନାଇଁ ମିଲେ, ଆମର୍ ଆଡ଼େ ତ ପ୍ରାୟ ମିଲି ଯାଏସି। ତ ଏଟାକେ ମୁଇଁ ଦୁଇରୁ ତିନ୍ ଥର୍ ନା ଧୁଇ ନେଲି ଭଲସେ। ଆଉ ଏବେ ନା ଇନ ପାଣି ଦେଇକରି ଏଟାକେ 4ରୁ 5 ଘଣ୍ଟା ଲାଗି ବତରାବାର୍ ଲାଗି ଛାଡ଼ିଦେମା। ଏବେ ପ୍ରାୟ ଦୁକାନ ମାନକେ ବି ଏନ୍ତା ଦାଲି କଲାଟା ମିଲି ବସଲାନ, ତ ସେନୁ ବି ଆପଣମାନେ ଆନି ପାରବେ, ନା ତ ଏନ୍ତା ଗୁଟା ଦାଲିକେ ବି ଦାଏଲ୍ କରି କରି ନେଇ ପାରବେ। ତ ଏବେ ଦେଖୁନ୍, ଇନ 4ରୁ 5 ଘଣ୍ଟା ପରେ ଆମର୍ ଦାଲିଟା ପୁରା ଭଲସେ ବତରି ଯାଇଛେ ଆର୍ ତାର୍ ଛୁକା ପୁରା ଛାଡ଼ି ଯାଉଛେ। ଏବେ ନା ଇ ଛୁକାକେ ଛଡ଼ାମା। ଛଡ଼ାମା ବେଲେ ଆପେ ହିଁ ଖୁଲି ଯାଇଥିସି, ଇଟାକେ ଖାଲି ଦାଲିରୁ ଛୁକାକେ ଅଲଗା କରବାର୍ ଅଛେ। ତ ଇଟା ଟିକେ ମେହନତର କାମ୍। ତ ଏବେ ଆମେ ଇ ଦାଲିରୁ ଛୁକାକେ ଅଲଗା କରିନେମା। ତ ଦେଖୁନ୍, ଏବେ ମୁଇଁ ଇନ ଦାଲିରୁ କାଢ଼ି ନେଇଛେଁ ସବୁ ଛୁକାକେ, ଆଉ କେତେ କ୍ଲିନ୍ ହେଇଛେ ଦାଲିଟା। ତ ଇନ ମୁଇଁ ଗ୍ରାଇଣ୍ଡିଙ୍ଗ ଜାରଟେ ନେଇଛେଁ, ଆଉ ଗ୍ରାଇଣ୍ଡରରେ ବାଟଲେ ବି ନା ବରାଟା ବହୁତ ହି ସୁନ୍ଦର ବନସି, ଆଗକେ ଆପଣମାନେ ଭିଡ଼ିଓରେ ଦେଖିବେ। ତ ଇନ ମୁଇଁ 2 ଚାମଚ ଭଲିଆ ପାଣି ଦେଇଦେଲି, ନା ତ ଗ୍ରାଇଣ୍ଡିଙ୍ଗ କଲା ବେଲେ ଟିକେ ପ୍ରୋବ୍ଲେମ୍ ହେସି। ତ 2 ଚାମଚ ଭଲିଆ ପାଣି ଦେଇକରି ଇନ ପୁରା ସୁଖା କରି କରବାର୍ ଅଛେ, ଏଟାକେ ପୁରା ବହଲିଆ ରଖବାର୍ ଅଛେ, ପୁରା ସୁଖା। ଦେଖୁନ୍, ଟିକେ ବି ପତଲା ହେଲେ ବରାଟା ଭଲ୍ ନାଇଁ ହୁଏନ। ତ ଏବେ ଗୁଟେ ବାଉଲ ନେଇଛେଁ, ଏ ବାଉଲରେ ନା ସବୁ ବେଟରକେ କାଢ଼ି ନେମା। ଦେଖୁନ୍, ଇ ପ୍ରକାରରେ ଆପଣଙ୍କର ବେଟର ହେବାର୍ କଥା, ତ ବରା ଭଲ୍ ବନବା। ତ ଇନ ମୁଇଁ ଗୁଟେ କଢ଼େଇ ନେଇଛେଁ, ଆଉ କଢ଼େଇରେ 1 କପ୍ ଚିନି ଦେଇଛେଁ, ଆଉ ସେହି କପ୍ରେ ମାପିକରି ଇନ 2 କପ୍ ପାଣି ଦଉଛେଁ। ଆଉ ଇନ ମୁଇଁ ତିନ୍ରୁ ଚାର୍ଟା ଇଲାଇଚିକେ ଏନ୍ତା କୁଟି ନେଇଛେଁ, ଆଉ ସାତ୍ରୁ ଆଠଟା ଗୋଲମରିଚକେ ବି ଏନ୍ତା କୁଟି କରି ନେଇଛେଁ। ଇଟା ପୁରା ଅପସନାଲ୍ ଅଛେ, ବାକି ଦେଲେ ନା ବରାରେ ଟେଷ୍ଟ ଭଲ୍ ଆସ୍ବା। ଏବେ ଆମେ ଗ୍ୟାସ୍ ଅନ୍ କରିକରି ଇ ପାଣିକେ ପୁରା ଅଧା ହେବାର୍ ତକ୍ ଛାଡ଼ମା। ତ ଏଟାକେ ପୁରା ଭଲସେ ପକାମା ପୁରା ଅଧା ହେବାର୍ ତକ୍। ତ ଦେଖୁନ୍, ଏବେ ଇନ ପୁରା ଝାଗ୍ ଆସିଗଲାନ, ଆଉ ଏନ୍ତା ଝାଗ୍ ଆସବାର୍ ତକ୍ ହିଁ କରବେ, ଆଉ ପୁରା ଅଧା ବି ହେଇଗଲାନ। ଇ ଷ୍ଟେଜରେ ଦେଖୁନ୍, ମୁଇଁ ଆପଣମାନକେ ଦେଖେଇ ଦଉଛେଁ, ହାତେ ଟିକେ ଖାଲି ଚପ୍ ଚପ୍ କରବା, ଏଟାକେ ବେଶୀ ପାକ୍ କରବାର୍ ନିନ। ଏଟା ଗୁଟେ ତାର୍ ଆସବାର୍ ତକ୍ କି ଏନ୍ତା କିଛି ପାକ୍ ନାଇଁନ। ଟିକେ ଖାଲି ଅଧା ଝାଗ୍ ଆସିଗଲା, ଅଧା ହେଇଗଲା ବେଲେ ଆମର୍ ଚିନି ପାକ୍ଟା ପୁରା ରେଡ଼ି ହେଇଯାଇଛେ। ତ ଦେଖୁନ୍, ଆମର୍ ପାକ୍ଟା ପୁରା ଏବେ ରେଡ଼ି ହେଇଛେ, ପୁରା ଇନ ଅଧା ହେଇଯାଇଛେ, ଦେଖୁନ୍, ଦେଖିପାରୁଥିବେ ଆପଣମାନେ ଭିଡ଼ିଓରେ। ତ ଏବେ ଇ ସାଇଡ଼ରେ ମୁଇଁ ଗୁଟେ କଢ଼େଇଟା ଗରମ ହେବାର୍ ଲାଗି ଛାଡ଼ି ଦେଇଛେଁ ତେଲ୍ ବସେଇକରି। ତ ସେ ତେଲ୍ ଗରମ ହେବାର୍ ଭିତରେ ନା ଇନ ଯେନ୍ ବାଟିକରି ରଖିଥିନା ଡାଲିକେ ଟିକେ 5ରୁ 10 ମିନିଟ୍ ଫେଟି ଦେମା। ଯେହେତୁ ଆମେ ଡାଲିକେ ଗ୍ରାଇଣ୍ଡରରେ ବାଟିଛୁଁ, ତ ଟିକେ ଫେଟି ଦେଲେ ନା ବରାଟା ଟାଣ୍ ନି ହୁଏନ ଆଉ ରସ୍ଟା ପୁରା ଭିତରକେ ଯିବା। ତ ଦେଖୁନ୍, ଇନ 5ରୁ 10 ମିନିଟ୍ ଟିକେ ଫେଟଲା ପରେ ବେଟରଟା ପୁରା ଉଶାସ ହେଇଗଲାନ। ଆଉ ଇନ ମୁଇଁ ଚେକ୍ କରି କରି ଦେଖେଇ ଦେଇଛେଁ ଆପଣମାନଙ୍କୁ, ପାଣିରେ ଟିକେ ଭାସୁଥିବା। ତ ଇଆଡ଼େ ଆମର୍ ତେଲ୍ ବି ଗରମ ହେଇଗଲାନ। ତ ଇନ ଆମେ ସାଙ୍ଗେ ସାଙ୍ଗ ବରା ବନେଇ ନେମା। ଆପଣମାନେ ଛୋଟ୍ ବଡ଼୍ ଯେନ୍ ହିସାବେ ବି ବନେଇ ପାରବେ ଆପଣଙ୍କର୍ ଚଏସ୍ରେ। ତ ଇନ ମୁଇଁ ସବୁ ମିଡ଼ିୟମ୍ ସାଇଜ୍ରେ ବନଉଛେଁ, ବେଶୀ ଛୋଟ୍ ନାଇଁ କି ବେଶୀ ବଡ଼୍ ନାଇଁ। ତ ଏବେ ଇନ ନା ଟିକେ ଗୁଟେ ସାଇଡ୍ ଗୋଲ୍ଡେନ୍ ହେବାର୍ ଲାଗି ଟିକେ। ଏବେ ଦେଖୁନ୍, ଗୁଟେ ସାଇଡ୍ ପୁରା ଗୋଲ୍ଡେନ୍ ହେଇଗଲାନ, ଏଟାକେ ପଲଟାମା, ଆଉ ଗୁଟେ ସାଇଡ୍କେ ଗୋଲ୍ଡେନ୍ ହେବାର୍ ଲାଗି ଛାଡ଼ମା। ତ ବହୁତ ଜଲ୍ଦି ହି ହେଇଯାଏସି, ଟାଇମ୍ ନାଇଁ ଲାଗେ ବେଶୀ। ଆଉ ତେଲଟା ମିଡ଼ିୟମ୍ ଗରମ ଥିବା, ବେଶୀ ଗରମ ହେଇଥିଲେ ନା ବରାଟା ଭିତରୁ କଞ୍ଚା ହେଇଯିବା। ତ ଏବେ ଦେଖୁନ୍, ଏଟା ଆଉ ଗୁଟେ ସାଇଡ୍କେ ଇନ ପଲଟେଇ ଦେଲି ମୁଇଁ। ତ ଦେଖୁନ୍, ଆଉ ଗୁଟେ ସାଇଡ୍ ବି ଇନ ପୁରା ଗୋଲ୍ଡେନ୍ ହେଇଗଲା। ତ ଏଟାକେ କାଢ଼ିଦେମା ସାଙ୍ଗେ ସାଙ୍ଗ। ତ ଏବେ ଇ ବରାକେ ନା ସାଙ୍ଗେ ସାଙ୍ଗ ଯେନ୍ ରସ୍ ବନେଇ କରି ରଖିଥିନା, ରସ୍ରେ ପକାମା। ଆଉ ଇ ରସ୍ଟା ଟିକେ ଯେନ୍ତା ଗରମ ଥିବା, ହାଲକା ଉଷୁମ ଥିବା, ପୁରା ଥଣ୍ଡା ନାଇଁ ହେବାର୍ କଥା। ତ ଏବେ ଏଟାକେ ମିକ୍ସ କରି କରି ଟିକେ ଛାଣି ଦେଇକରି ଆଉ ଗୁଟେ ବେଚ୍ ବନାମା। ତ ଆଉ ଗୁଟେ ବନାବାର୍ ଆଗରୁ ବି ବେଟର୍କେ ନା 3ରୁ 4 ମିନିଟ୍ ଟିକେ ଫେଟି ନେମା। ଆଉ ଇନ ଫେର୍ ସେହି ସେମ୍ ପ୍ରୋସେସ୍‌ରେ ଏନ୍ତା ମୁଇଁ ବରା ବନେଇ ନଉଛେଁ। ଆପଣମାନଙ୍କୁ ରସବରା କେନ୍ତା ଲାଗ୍ସି ଯେ କମେଣ୍ଟରେ ମତେ ଜଣାବେ। ଆଉ ମୋର୍ ତ ପୁରା ଫେଭରେଟ୍ ଏ। ତ ଇନ ଦେଖୁନ୍, ଇନ ବି ଆଉ ଗୁଟେ ସାଇଡ଼୍ ଗୋଲ୍ଡେନ୍ ହେଇଗଲାନ। ତ ଏଟାକେ ପଲଟେଇ କରି ମୁଇଁ ଇନ ଆଉ ଗୁଟେ ସାଇଡ଼୍‌କେ ବି ଗୋଲ୍ଡେନ୍ କରିନେଲି। ଆଉ ଏବେ ଦେଖୁନ୍, ଦୁହି ସାଇଡ଼୍ ପୁରା ଗୋଲ୍ଡେନ୍ ହେଇଗଲାନ। ଆଉ ମତେ ପୁରା ଏନ୍ତା ଗୋଲ୍ଡେନ୍ ହେଲେ କି ଭଲ୍ ଲାଗ୍ସି। ଆଉ ବାକି ଅଲଗା ଲୋକ୍ ଟିକେ ଏନ୍ତା ହେଇଗଲେ ହିଁ ରଖିଦେସନ୍, ତ ଟିକେ କଚା କଚା ଲାଗୁଥିସି। ତ ସେଟାକେ ବି କାଢ଼ି କରି ନା ମୁଇଁ ଏବେ ରସ୍‌ରେ ପକେଇଦେଲି। ଏବେ ଦେଖୁନ୍, କଢ଼େଇ ତଲେ କେତେ ରସ୍ ଅଛେ ଯେ ଇନ ଆପଣମାନେ ଦେଖି ପାରୁଥିବେ। ଆଉ ଇଟାକେ ନା ଭଲସେ ମିକ୍ସ କରି କରି ଏବେ 10ରୁ 15 ମିନିଟ୍ ଛାଡ଼ିଦେମା। ତ ଏବେ ଦେଖୁନ୍, 10ରୁ 15 ମିନିଟ୍ ପରେ ସବୁ ରସ୍‌ଟା ବରା ସୋକ୍ କରି ନେଇଛେ ଆଉ ଟିକେ ବଡ଼୍ ବଡ଼୍ ସାଇଜ୍ ହେଇଯାଇଛେ। ଆଉ ଏବେ ଦେଖବେ, ବରା ଭିତରକେ ସବୁ ରସ୍ ପୁରା ପଲେଇ ଯାଇଛେ ଆଉ ଟିକେ ବି ଇନ ରସ୍ ନାଇଁନ। ମୁଇଁ ଆପଣମାନଙ୍କୁ ଦେଖେଇ ଦେଇଛେଁ। ଆଉ କେତେ ରସ୍ ଥିଲା ଆଗରୁ, 10-15 ମିନିଟ୍ ଛାଡ଼ିଦେଲା ପରେ ବରାଟା ପୁରା ସବୁ ରସ୍‌କେ ସୋକ୍ କରି ନେଇଛେ ଆଉ ବହୁତ ହି ଟେଷ୍ଟି ବନିଛେ। ଆପଣମାନେ ଇ ଶିବରାତ୍ରିରେ ବରାଟା ବନଉନ୍ ଆଉ ଶିବରାତ୍ରିରେ ତ ଇ ବରାଟା ବନେଇ କରି ଖାଇ ପାରବେ। ଆଉ ଆମର୍ ଆଡ଼େ ତ ବନାସୁଁ, ଖାଏସୁଁ, ଆପଣମାନଙ୍କର ଆଡ଼େ କେନ୍ତା କରସନ୍ ଯେ ନାଇଁ ଜାନି ମୁଇଁ। ତ ବହୁତ ହି ସୁନ୍ଦର ଲାଗ୍ସି ରସବରା, ବହୁତ ହି ଟେଷ୍ଟି ଲାଗ୍ସି। ଆପଣମାନଙ୍କୁ କେନ୍ତା ଲାଗ୍ସି ଯେ କମେଣ୍ଟରେ ବତାବେ। ତ ଇନ ଦେଖୁନ୍, ମୁଇଁ ଗୁଟେ ବାଉଲରେ କାଢ଼ି ନେଇଛେଁ ଆଉ କେତେ ହି ସୁନ୍ଦର ବନିଥିଲା। ତ ଭିଡ଼ିଓଟା କେନ୍ତା ଲାଗଲା ଯେ ଆପଣମାନେ ନିଶ୍ଚୟ କମେଣ୍ଟ କରବେ, ଭଲ୍ ଲାଗଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ ଗୁଟେ କରିଦେବେ। ତ ଦେଖୁନ୍, ଇନ ମୁଇଁ ବରାକେ ପୁରା ଦେଖେଇ ଦେଇଛେଁ ସବୁ, ଆଉ ଗୁଟେ କେଁ ଚାରଟା ପାଞ୍ଚଟା ବରା, ସବୁ ବରାକେ ମୁଇଁ ଇନ ଦେଖେଇ ଦେଇଛେଁ ଆଉ ପୁରା ରସ୍ ଜର୍ ଜର୍ ହେଇକରି ବନିଛେ। ତ ଭିଡ଼ିଓ ଭଲ୍ ଲାଗିଥିଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ ଗୁଟେ କରିଦେବେ। ଆଜିର୍ ଭିଡ଼ିଓକେ ମୁଇଁ ଇନ ରଖୁଛେଁ, ଆଉ ଗୁଟେ ନେକ୍ସଟ ଭିଡ଼ିଓରେ ବହୁତ ଜଲ୍ଦି ଦେଖା ହେମି। Bye bye.